ଆଜି ଏତେ ଖରାତେ ମୁଇଁ କାଣା କାମ୍ କରୁଛେଁ ଦେଖ, ପୁରା ଏନ୍ତା ଗହଦୁଛେ କିନି କହେଲେ ନି ସରେ, ଇ ପ୍ରକାର ଗହଦୁଛେ। ଆର୍ ଖରା ନି କହ, 40 ଡିଗ୍ରୀ ପ୍ଲସ୍ ଅଛେ। ଆଉ ଇ ଖରାରେ ମୁଇଁ କାଣା କରୁଛେଁ ଦେଖ, ଇଟା ଉଇଲ୍ କୁଡୁଛେଁ ଦେଖ। ଆଉ ସେଟା ଉଇଲ୍ ମାନେ କ୍ୟାରେଟ୍ ମନକେ ଅଛେ ଆର୍ ନାଲି ମନକେ ଗଦା ହେଇଛେ, ଆର୍ ଇଆଡ଼େ ନି କୁଡବାର୍ ଥାଲ୍ ବେଲେ ଜଲ୍ଦି କୁଡବାର୍ ପଡବା। କାଲି ଯେ ବର୍ଷା ହେଲାନି କି ଆମର୍ ଆଖେ ପାଖେ, ଆମର୍ ଗାଁରେ ବର୍ଷା ବାକି ନି ହେଇ ନେଲେ, ଆମର୍ ପାଖେ ବର୍ଷା ହେଲା, ବାକି ବର୍ଷା ହେଲେ ଉଇଲ୍ କୁହିଯିବା। ଆଉ ସାଇଜ୍ ବି ବହୁତ ବଢ଼ିଆ ହେଇଛେ ବୋଲ ତ। ଇଆଡ଼େ ମୁଇଁ ତମକୁ ଦେଖଉଛେ ଉଇଲ୍‌ର ସାଇଜ୍, ଇଆଡ଼େ ଉଇଲ୍‌ର ସାଇଜ୍ ଇ ପ୍ରକାର ଅଛେ ଇଟା ସାଇଜ୍। ଆଉ ଇଟା ଅଛେ ଉଇଲ୍, ଇଟା ଅଛେ, ଇଟା କ୍ୟାରେଟ୍ ମନକେ ଅଛେ, ଡଲାରେ ଅଛେ, ସେଟା ଗଦା ହେଇଛେ। ଆଉ ଇଆଡ଼େ ଦେଖ, ଉଇଲ୍‌ର ସାଇଜ୍ ନିକେ ଇ ବର୍ଷ ବହୁତ ବଢ଼ିଆ ଅଛେ ସାଇଜ୍। ଅନ୍ୟ ବର୍ଷ ତୁଳନା କିନି ଇ ବର୍ଷ ସାଇଜ୍ ବହୁତ ବଢ଼ିଆ ଅଛେ ଉଇଲ୍। ଇଟା ଦେଖ, ଇଟା ବି ଗଦା ହେଇଛେ। ବାକି ଦେଖ, ଉଇଲ୍ ପୁରା ଫ୍ରେଶ୍ ଦିଶୁଛେ। ଇଟା ଗଦା ହେଇଛେ, ଇଟା ଗଦା ହେଇଛେ। ତ ବାକି 11 ବାଜଲାନ ବୋଲ ତ, ଆର୍ ଛନେ ଅଧେ କାମ୍ କରମି ଥେର୍ ବୋଲଛେଁ, ବେଲହୁ କାଏଁ କି 4 ବାଜଲେ କାମ୍ କରି।